ହାଇ, ହ୍ୟାଲୋ, ନମସ୍ତେ। କେନ୍ତା ଅଛ ସମସ୍ତେ? ଆଶା କରମି ଭଲରେ ଥିବାର। ମୋର୍ ଏନ୍ତା କେନ୍ ପାନେ ଭିଜି ବୁଲଛ ବୋଲି କମେଣ୍ଟ କରିକିନା କହେବ। ମନ୍ଥା କାଣା ହେଇଛେ ବୋଲି ରେଡ଼ିଓ ଟିଭିରେ କହୁଛେ, ଘରୁ ନାଇଁ ବାହାରେ ବୋଲି ସବକେ ମନା ହେଇଛେ। କାମ୍ ଟିକେ ମୋର୍ ପଡ଼ଲା ଯେ ଆଇଥିଲି ମୁଇଁ ଟାଉନ୍, ଟାଉନ୍ରୁ ଯେନ୍ତା ଘର୍ ଫିରୁଥିଲି ମୌସମ ହେଲା ଡାଉନ୍। ଘରକେ ପଲେଇ ଆସୁ ଆସୁ ଖାଇଲି ବର୍ଷା ମାଡ଼, ଦାଁତ କାନ୍ ମୋର୍ ଥରି ଯାଉଛେ, ହଉଛେ ଯେନ୍ତା ଜାଡ଼। ଭୁରି ପାଏନ୍ ପଡୁଥିଲା, ବର୍ଷା ଗଲା ବଢ଼ି, ଗୁଣ୍ଡି ଯେନ୍ତା ଖେଟଲି ଯେ ଗଦା ହେଇଥିଲା ଗାଡ଼ି। କାଁ କରୁଛନ୍ ବୋଲି ପଚାରଲି, ହଉଥିଲା ପରେ ମିଟିଂ, ଯେନ୍ତା ମୁଇଁ ପାଖକେ ଗଲି, ଭାଗଲେ ବିଟିଂ ବିଟିଂ। କାଏଁ ମିଟିଂ ବୋଲି ପଚରାଲି, କଲେ ମୋର୍ ସାଙ୍ଗେ ଚିଟିଂ, ଓଲଟା ମକେ କହୁଛନ୍ ନାଇଁ କର ବୋଲି ସୁଟିଂ। ତାର୍ ପରେ ଭଲି ଖେଲମୁ ବୋଲି ଯାଉଛୁଁ ଆମେ ଗାଁକେ, ରାସ୍ତା କେନ୍ତା କାଦୋ ହେଇଛେ, ରୋଡ ହେଇଛେ ନାକେ। ଚକା ଯଦି ଲଟକି ଗଲା ବଜାମୁ ଆମେ ଗିନି, କାଦୋର୍ ଭିତରେ ପଡ଼ଲେ ଆର୍ କିଏ ପାରବା ଚିନି? ଆଜିର୍ ଭିଡିଓ ଏତ୍କି ଥିଲା, କେନ୍ତା ଲାଗଲା କହେବ। ଯଦି ଭଲ୍ ଲାଗଲା ବେଲେ ଲାଇକ୍ କମେଣ୍ଟ ଗୁଟେ କରବ, କରବ ହୋ ଲାଇକ୍ କମେଣ୍ଟ ଗୁଟେ, କାଏଁ ଏତ୍କି କଞ୍ଜୁସ୍ ହେସ?